ଭଲ୍ ନି ଲାଗେ କହ, ସବକେ ଭଲ୍ ଲାଗେ। ଫାଇନାଲି ଘିନିଦେନି ନା କୁରକୁରି ଦୁଇଟା। ଜଲ୍ଦି ସାନି ଇହାଦେ 1000 ଭଲିଆ ହେବା। ଫାଇନାଲି ଅଟୋ ମିଲିଗଲା ଇହାଦେ। ଅଟୋରେ ଯାଉଛୁଁ। ଚାଲୁନ୍, ପହଞ୍ଚିଲେ ଦେଖମା। ఆడికి వచ్చినా. ఆడ ఇట్లా ఇంకా కింద గేట్ బాగా వచ్చినాయి. ସବୁ ସରିଗଲା, ଇହାଦେ ଛାନା ଛୁନି ଚାଲିଛେ। ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଶା କରୁଛୁଁ ଯେ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆରୁ ଆର୍ ଗୁଟେ ନୂଆ ଭିଡିଓକେ ସ୍ୱାଗତ କରୁଛୁଁ। ଆଉ ସକାଲର ଭିଉ ଦେଖି ଦେଖ, ସକାଲୁ କେନ୍ତା ଦିଶୁଛେ ପାଗ୍, ବାଦଲ ବାଦଲ କରୁଛେ, ଟିକେ ଟିକେ ହାୱା ଚଲୁଛେ, ମସ୍ତ ଲାଗୁଛେ ପୁରା। ଆର୍ ଇହାଦେ ମୁଇଁ ଯାଉଛେଁ ଦୁକାନ ଆଡ଼େ ଟିକେ, ଦୁକାନ ଆଡ଼େ କାଣା କାଣା ଘିନିଛେଁ ଦେଖଉଛେଁ। ବର୍ଷା ଦିନେ ଏନ୍ତା ନ ପୁରା ଯେନ୍ ଆଡ଼େ ଦେଖବ ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଥିବା। ଆଉ ଭଲ୍ ଲାଗ୍ସି ଇଆଡ଼େ ଏତ୍କି ବେଲେ ବୁଲବାର୍ ଲାଗି। ବର୍ଷା ମାସ୍ କାହାକେ ଭଲ୍ ନି ଲାଗେ କହ, ସବକେ ଭଲ୍ ଲାଗବା। ଆର୍ ଗୁଟେ ଜିନିଷ୍ ଦେଖେଇ ଦଉଛେଁ, ଚାଲ। ପାତଲଘଟା ଚାଷ୍ କେତେ କରିଛନ୍ ଯେ, ପୁରା 1 ଏକର୍ ପ୍ଲସ୍ ହେଇଯିବା, 1 ଏକର୍ ପ୍ଲସ୍ ହେଇଯିବା ପୁରା। ଏଇଟା ଦେଖ, ପାତଲଘଟା, ହେଟା ପାତଲଘଟା ବୁରେଇ। ଖତରନାକ ଜଗାସନ୍ ଇଆଡ଼େ ପୁରା। କେନ୍ତା ଦିଶୁଛେ ଦେଖ ହେଟା। ଖାଲି ଦୁକାନ ପହଞ୍ଚି ଗନି ମୁଇଁ। ଦୁକାନରେ ଘିନମା ଇହାଦେ। କାଣା ଘିନମା ଯେ? ଫାଇନାଲି ଘିନିଦେନି ନା କୁରକୁରି ଦୁଇଟା, କୁରକୁରି ଦୁଇଟା ଦେଖିପାରୁଥିବେ। ଆରୁ ମୁଇଁ ପେନ୍ ଆନି ଆସିଛି ଯେ ହେଟା ଦେଖେଇ ଦଉଛେଁ, ଚାଲ। ଇଟା ନିକେ ମୁଇଁ ପେନ୍ ଆନି ଆସିଛି, ଇଟା ସପ୍ଲେ ୱାଟର। ଘର୍ ମାନେ କିଛି ଏନ୍ତା ଅଛି ଇଆଡ଼େ। ଚାଲୁନ୍ ଘର୍ ଟିକେ ଦେଖୁଛେଁ। ସେଟା ଆମର୍ ସିଟ୍, ସେଟା ନାଇଁ ରହେସୁଁ, ହେଟା ଜୁମ୍ କରିକି ଦେଖୁଛେଁ। ହେଟା ନାଇଁ ରହେସୁଁ ଆମେ। ଆର୍ ଇବାର ତି ତ ସେଦିନ ବୁଲୁଥିନୁ ଆମେ, ପାନ୍ ପତର୍ ଗଛ୍ ମାନେ ଜଗା ହେଇଛେ ଇଆଡ଼େ ବହୁତଟେ, ଡେଲି ଟୁଲୁଛନ୍ ଏମାନେ। ଚାଲୁନ୍, ସାବିତ୍ରୀ ଆର୍ କାଣା କରୁଛନ୍ ନା କି ଦେଖୁଛୁଁ, ଚାଲ। କାଣା କରୁଛନ୍, ମୁନଗା ଶାଗ୍ ତୁଲୁଥିଲେ ଭଲିଆ ଲାଗୁଛେ। ସବୁ ସାରଲେ ନ କି ନିଜେ ଦେଖୁଛେଁ ରହ। ଦେଲ୍ ଦୁଲା ରନ୍ଧା ରନ୍ଧି କରୁଛନ୍, ବାଲ୍ଟି ତି ଶାଗ୍ ରଖିଦେଇଛନ୍, ସବୁ କାଟି କୁଟା ସାରି ଦେଲେନ। ଆର୍ ଇହାଦେ ଚାଲୁନ୍, ମ୍ୟାଟ୍ ଗଦାମି ମୁଇଁ, ମ୍ୟାଟ୍। କାଲି ବୁତୁରେଇ ଦେଇଥିନି ମ୍ୟାଟ୍, ଇହାଦେ ଗଦାମା। 2 ଘଣ୍ଟାର ମେହନତ ପରେ ଗଦେଇ ଦେଇ ସାରନି ଇହାଦେ। 1000 ଭଲିଆ ହେବା। ଆରୁ ଇହାଦେ କଭର୍ ଟିକେ ଢାକିଦେମା। କଭର୍ ଟିକେ ଢାକି ଦେଇକରି ଇହାଦେ ଗାଧି ଗୁଧା କରି ବାହାରିମା ଗୁଟେ ଜାଗାକେ। ଚାଲ ଦେଖଉଛେ ଆଗକେ। ତ ଫାଇନାଲି ଇହାଦେ ଗାଧି ଗୁଧା କରି ବାହାରିନୁ ଆମେ ମାର୍କେଟକେ। ଯାଉଛୁଁ ଇହାଦେ ମାର୍କେଟକେ। ବସ୍କେ ଅପେକ୍ଷା କରୁଛୁଁ, ବସ୍ ଆସୁ ଆର୍ ଯିମା। ଫାଇନାଲି ଅଟୋ ମିଲିଗଲା ଇହାଦେ, ଅଟୋରେ ଯାଉଛୁଁ। ଚାଲୁନ୍, ପହଞ୍ଚିଲେ ଦେଖମା। ମାର୍କେଟ। ମାର୍କେଟରେ କେତେ ଭିଡ଼ ଅଛେ ଦେଖୁଥିବ, ପୁରା ଭିଡ଼, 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 ଖୁବ୍ ଭିଡ଼। କାଣା ଘିନବାର୍ ଲାଗି ଆସିଛେ, ଚାଲ ଦେଖୁ। ବହୁତ ଭିଡ଼ ଅଛେ, ଦେଖି ନାଇଁ ପାରବା। ଫାଇନାଲି ପଲେଇ ଆଇନୁ ଘିନବାର୍ ଲାଗି। ଆଡ଼େ వచ్చినా। ଆଡ଼େ ఇట్లా ఇంకా కింద గేట్ బాగా వచ్చినాయి. ଏଟା ଘିନବାର୍ ଥିଲା। ଆରୁ ଆଗକେ ବି ଘିନବାର୍ ଅଛେ, ଦେଖମା। ତ ଫାଇନାଲି ସବୁ ଘିନି ସାରନୁ, ଇହାଦେ ବସ୍ ଷ୍ଟାଣ୍ଡ ନିକେ ପଲେଇ ଆସିଛୁ। ସବୁ ଘିନି ଘିନା କରି ବସ୍ ନି ଆଇବାର୍ ଥିଲା, ଆର୍ 10-15 ମିନିଟ୍ ଲାଗ୍ବା ବସ୍ ଆଇବାର୍ ଲାଗି। ଏତ୍କି ଟାଇମ୍ରେ ତ ଇମାନେ କମେଇ ଦେଲେ ଆମର୍ 150 ଟଙ୍କା। ହେଟା ଗୁଟେ 50 ଟଙ୍କା ଆର୍ ହେଟା ଗୁଟେ, ଇଟା 90 ଟଙ୍କା ଘଡ଼ି ଘିନବାର୍ ଥି। ଚାଲ, ସବୁ ଘିନି ଘୁନା ସାରନୁ, ଘରକେ ଯାଉ, ଦେଖାମା କାଣା ଘିନି। ଫାଇନାଲି ଘରକେ ପଲେଇ ଆନୁ, ସବୁ ଘିନି ଘୁନା କରି ସବୁ ଘିନି ତ ସାରନୁ ଆର୍ ପଲେଇ ଆନୁ। ଆର୍ ଇହାଦେ କାଣା କର୍ମା ଯେ ଦେଖମା, ଭାତ୍ ରାନ୍ଧା ରାନ୍ଧି କରବେ। ମୁଇଁ ବଜାର ଟିକେ ଯିମି, ଆଜକା ବୁଧବାର, ଇନ ବଜାର ବସ୍ସି, ବଜାର ଟିକେ ପଲେଇ ଆସି ମୁଇଁ। ତାପରେ କାଣା ରନ୍ଧା ବଢ଼ା କରୁଛନ୍ ଯେ ଆଜକା ଦେଖମା। ସୋ ଫାଇନାଲି ବଜାରରୁ ପଲେଇ ଆନି ମୁଇଁ, ଯେ ବଜାରକେ ଯାଇଥିନି, ବଜାରରୁ ଘିନି ଘୁନା କରି ପଲେଇ ଆନି। ଅଣ୍ଡା ସିଝଉଛନ୍, ଅଣ୍ଡା ସିଝଉଛନ୍। ଫାଇନାଲି ଅଣ୍ଡା ସିଝା ସବୁ ସରିଗଲା। ଇହାଦେ ଛାନା ଛୁନି ଚାଲିଛେ, ଅଣ୍ଡାକେ ଛାନୁଛନ୍, ଦେଖିପାରୁଥିବେ ଏଟା ଛାନୁଛନ୍। ଅଣ୍ଡା ବି ଡାଲି ଦେଇ ସାରଲେନ, ସବୁ ମସଲା ଫସଲା କଷିଦେଲେ ଆର୍ ଅଣ୍ଡା ଉଣ୍ଡିକେ ଡାଲି କରି ରାନ୍ଧି ଦେଇ ସାରଲେନ। ମୁଇଁ ଇଆଡ଼େ ବୁଲି ଯାଇଥିନି, ଦେଖି ନି ପାରି। ଇଟା କମ୍ପ୍ଲିଟ୍, ତାର୍ ମାନେ କମ୍ପ୍ଲିଟ୍ ହେଇଗଲା। ଇହାଦେ ଖାନା ପିନା ଚଲବା ଆମର ଦୁଇଟା ବାଚକ। ସୋ ଫ୍ରେଣ୍ଡସ୍, ଆଜିର ଲାଗି ଏତ୍କି ଦୂର ଥିଲାନ ଭିଡ଼ିଓ। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଫେର୍ ଦେଖା ହେମା ଆର୍ ଗୁଟେ ନୂଆ କିଛି ଇଣ୍ଟରେଷ୍ଟିଂ ବ୍ଲଗ୍ରେ। तब तक के लिए जय माँ।